ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? ଆମେ ସଭେ ତ ଭଲ୍ ଅଛୁଁ। ଇଟା ସକାଲଟେ ହେ, ଗାଧି ଗୁଧା କରି ପୂଜା ପାଠ୍ ସରେଇ ସାରଲି ନା, ଆରୁ ଇହାଦେ ଭାତ୍‌କେ ଭାଜ୍‌ମି। ଚାଲ, ଭାତ୍ ଭାଜ୍‌ବାର ରେସିପି ଦେଖାମି। ଇଟା ଆଲୁ ହେ, ଆଲୁକେ ଛୋଟ୍ ଛୋଟ୍ କରି କାଟିଦେମି। ଇଟା ପିଆଜ୍, ପିଆଜ୍‌କେ ବି ଛୋଟ୍ ଛୋଟ୍ କରି କାଟିଦେମି। ପିଆଜ୍‌କେ ଟିକେ ମଇଲା ବି ରହିଛେ, ଏଟା ଟିକେ ଧୁଇଦେମୁ। ଏଟା ନେଇଛେଁ ପାତଲଘଟା। ପାତଲଘଟାକେ ଟିକେ ଧୁଇଦେମି, ତାରପରେ କାଟ୍‌ମୁ। ଆର୍ ଇଟା ଛୋଟ୍ ଛୋଟ୍ ମିର୍ଚା ନେଇଛେଁ, କଞ୍ଚା ମିର୍ଚା ହେ, ବେଶୀ ନାଇଁ ଲଗାଉଁ, ବେଶୀ ଲଗାଲେ ରାଗ୍ କରବା। କାଟି ସାରଲି ନା, ତାରପରେ ଆଲୁକେ ଏଥି ରଖିଦେଇଛେଁ, ଆଲୁକେ ଧୁଇ କରି ଏଥି ଗିରି ଦେମି। ଇହାଦେ ସୁରଷୋ ଟିକେ ଲଗେଇ ଦଉଛେଁ। ମିର୍ଚା। ପିଆଜ୍ ଟିକେ ଟିକେ ହେଇଗଲା ନା, ତାରପରେ ଆଲୁକେ ଲଗେଇଦେମି। ଢାପି ଢାପି କରି ଭାଜଲେ ଟିକେ ଜଲଦି ସିଝସି। ଆଲୁ ଟିକେ ସିଝିଗଲା ନା। ତାରପରେ ହଲ୍ଦି ଟିକେ ଲଗେଇଦେମି। ଲଗେଇଦେମି ଇହାଦେ। ଇହାଦେ ପାତଲ୍ ଘଟା ଲଗେଇଦେମି। ଇହାଦେ ଲାଷ୍ଟରେ ଲେସିଙ୍ଗା ପତର୍ ଟିକେ ଲଗେଇ ଦଉଛେଁ। ଲେସିଙ୍ଗା ପତର୍ ଲଗାଲେ ଟିକେ ଟେଷ୍ଟ ଭଲ୍ ଲାଗ୍ସି ଆରୁ ସ୍ମେଲ୍ ବି ଭଲ୍ ଆଏସି। ମୋର୍ ଆଲୁ ହେଇଗଲା ନା, ତାରପରେ ଏଠି ଭାତ୍ ଲଗାମି। ଭାତ୍‌କେ ଟିକେ ଏନ୍ତା ମିକ୍ସ କରିଦେଲେ ଭଲ୍ ହେସି। ସବୁ ମିଲେଇ ସାରିଲା ପରେ ଢାକି ଦେମି ଥାଲିକେ। ଆର୍ ବନି ସାରିଲା ନା। ଇହାଦେ ଉତରେଇ ଦେମା। ଭାତ୍ ଉତରି ସାରିଲି ନା। ଭଲ୍ ଲାଗୁଛେ।